ହ୍ୟାଲୋ, ନମସ୍କାର, ମୁଇଁ ନନ୍ଦିତା ଆପଣମାନକେ ସ୍ୱାଗତ କରୁଛେଁ ନନ୍ଦିତା ସମ୍ବଲପୁରୀ ବ୍ଲଗ୍‌ରେ। ଆଉ ଆପଣମାନେ ସମସ୍ତେ କେନ୍ତେ ଅଛନ୍? ସମସ୍ତେ ଭଲ୍‌ରେ ଥିବେ ଆଉ ଆମେ ବି ସମସ୍ତେ ଭଲ୍‌ରେ ଅଛୁଁ। ଆଉ ମୋର୍ ନାଁ ନନ୍ଦିତା ବି ଏ ଆଉ ମୋର୍ ନିକ୍ ନେମ୍ ମାନା ଏ। ମୁଇଁ ଗୁମାଣ୍ଡରା ଝି ଏ ଆଉ ବିଲାସପୁରେ ରହେସିଁ। ଆଉ ଆପଣମାନକେ ସମସ୍ତଙ୍କେ ବହୁତ ବହୁତ ଧନ୍ୟବାଦ ମୋର୍ ଚ୍ୟାନେଲ୍, ମୋର୍ ବ୍ଲଗ୍‌କେ ଦେଖୁଥିବାର୍ନୁ। ଆଉ ଯେନ୍ ଯେନ୍ ମାନେ ଲାଇକ୍, ସବସ୍କ୍ରାଇବ୍ କରୁଛନ୍, ସେମାନଙ୍କୁ ବହୁତ ବହୁତ ଧନ୍ୟବାଦ। ଆଉ ମୋର୍ ସାଙ୍ଗେ ଏନ୍ତେ ହିଁ ଯୋଡ଼ି ରହିଥନ୍, ମୁଇଁ ସବୁ ନୂଆ ନୂଆ ସବୁ କିଛି ନା କିଛି ଦେଖାବି। ଆଉ ମୋର୍ ବ୍ଲଗିଂ ଚ୍ୟାନେଲ୍ ଏ, ଆପଣମାନେ ବି ସଜେଷ୍ଟ କରବେ କି କାଣା ମାନେ ନୂଆ କିଛି କରବି, ଦେଖାବି। ମୁଇଁ ଯେନ୍ଟା କରସିଁ ସେଟା ଦେଖାସିଁ, ଯେନ୍‌କେ ଯାଏସିଁ ଦେଖାସିଁ। ତ ଆପଣମାନେ ବି ସଜେଷ୍ଟ କରବେ କି ମୋର୍ ଚ୍ୟାନେଲ୍‌ଟା ଭଲ୍ ଲାଗୁଛେ କି ନି ଲାଗବାର୍। ଆଉ ଏନ୍ତେ ହିଁ ତ ବ୍ଲଗିଂ ଚ୍ୟାନେଲ୍ ଗୁରା କରୁଛନ୍ ସମସ୍ତେ, ତ ମୁଇଁ ବି ଚେଷ୍ଟା କରସିଁ ଏନ୍ତେ ହିଁ ଯେନ୍ଟା ଟିକେ ଭଲ୍ ହେବା ଆଉ ଟିକେ ଶିଖବାର୍ ମତେ ଜିନିଷ୍ ଯେନ୍ଟା ହେବା, ମୁଇଁ ହେଟା ହିଁ ଟିକେ ଦେଖାବାର୍ ଲାଗି ଚେଷ୍ଟା କରସିଁ। କାଏଁଯେ କି ସବୁଟା ତ ସଭେ ସବୁଟା କରୁଛୁଁ, ଲେକିନ୍ ଯେନ୍ ଜିନିଷ୍‌ଟା ବି ଟିକେ ଯଦି ହେସି ମୋର୍ ଦ୍ୱାରା ବୋଇଲେ ମୁଇଁ କିଛି ଶିଖବାର୍ ଜିନିଷ୍‌ଟା, ମାନେ କିଛି ନୂଆ ଜିନିଷ୍‌ଟା ଯେନ୍ଟା ବନାଲେ, ଯେନ୍ଟା ବନଉଥିମା ଜଣେ ଦେଖିକିରି ଶିଖବା, ଏନ୍ତେ ହିଁ ତ ଆମେ ଶିଖସୁଁ ସମସ୍ତଙ୍କର୍ ଠାରୁ, ମାନେ କାଣା ବନାଲେ, କାଣା କଲେ କହିକରି। ଆଉ ଦେଖୁନ୍, ଇଟା ମୁଇଁ ନା ଅଟାକେ ଯେନ୍ ଆମେ ଯେନ୍ ଅଟାର ଇଟା ମୁଇଁ ଗୁଟେ ରେସିପି ବନଉଛେଁ। ଯେନ୍ ଦିଆଲି ଏ ବେଲେ ଟିକେ ଟିକେ ନି ବନାଲେ ନି ହୁଏ, ଏକ୍ ସାଥ୍ ବନେଇ ନି ହୁଏ। ମୁଇଁ ଅଟାକେ ପହେଲା ନେଇକରି ଟିକେ ଗରମ୍ କଡ଼େଇରେ ଧୀମା ଆଞ୍ଚରେ ଟିକେ ତାର୍ କଞ୍ଚାପନ୍‌କେ ଟିକେ ହଟେଇଦେଲି। ମାନେ ଯେନ୍ତେ ନା ଅଟା ପୁରା ଲାଲ୍ କଲର୍ ନି ହେବାର୍ କଥା କି ଏନ୍ତେ କିଛି ଜଲବାର୍ ନି ଚାହିଏ, ଖାଲି ବସ୍ ଟିକେ ତାର୍ କଞ୍ଚାପନ୍‌ଟା ଯିବାର୍ ଲାଗି। ଯେନ୍ତେ ଆମେ ସୁଜିକେ, ସୁଜି ଉଖମା ବନାଲେ ନି ଭାଜୁଁ ଜାଦା, ଆଉ ସୁଖା ଟିକେ ଭାଜସୁଁ, ହେନ୍ତେ ହିଁ ଇଟାକେ ଜଲାବାର୍ ନିନ, ସୁଖା ଟିକେ ଏନ୍ତେ ଖାଲି ଧୀମା ଆଞ୍ଚରେ ଅଟାର କଞ୍ଚା ଅଂଶ ଟିକେ ମାନେ ହଟାବାର୍ ଅଛେ। ଆଉ ହେନ୍ତେ ଟିକେ ସୋଜ୍ ଭୁଞ୍ଜିକରି, ବିନା ତେଲ୍ ଘି କିଛି ନି ଦେଇକରି ସୋଜ୍ ସୁଖା କଢ଼େଇରେ ଭୁଞ୍ଜିଲି ଟିକେ। ତାର୍ ପରେ ସେଟାକେ ଅଲଗେଇ ଦେଲି ଅଲଗା ଗୁଟେ ମାନେ ସାନବାର୍ ଜାଗାରେ, ଯେନ୍ଟା ବି ଗୁଟେ ବଲ୍‌ରେ। ଆଉ ତାର୍ ପରେ ସେଟାକେ ଫେର୍ ମୁଇଁ ଇଟା ରାଏସ୍ ଏ, ଧୋବ୍ ରାଏସ୍, ଧୋବ୍ ରାଏସ୍ ବି ସବୁବେଲେ ଥିସି, ମୁଇଁ କିଛି ନା କିଛି ବନଉଥିସି ବେଲେ। ଲେକିନ୍ ଇ ସବୁ ରାଏସ୍‌କେ ଟିକେ ଭାଜି ଦେଲି, କଞ୍ଚା ଦେଲେ ଟିକେ ଟେଷ୍ଟ ନି ଲାଗେ। ଭାଜି ଦେଲି ଟିକେ କଢ଼େଇରେ, ସୋଜ୍ ଭାଜି ଦେଲି ଟିକେ। ହେଟା ଭାଜି ହେଇଗଲା କି ବେଶୀ ଭାଜିଲେ ହେଲେ ପିତା ଲାଗ୍ସି, ଯେନ୍ତେ ଭାଜି ହେବା ଟିକେ ଜନା ପଡ଼୍ସି, ଟିକେ ଖୁସବୁ। ଆଉ ପୁରା ପୁଢ଼େଇ ଦେଲେ ବି ସେଟା ମାନେ ଗନ୍ଧବା, ସେଟା ପିତା ଲାଗ୍ବା, ଭଲ୍ ନି ଲାଗେ। ଜଷ୍ଟ ସେଟା ଭାଜି ଦେବେ ଆଉ ହେ ଅଟାରେ ସେଟା ବି ଡାଲି ଦେବେ। ଆଉ ନଡ଼ିଆର ଯେନ୍ ମାନେ ସେ ଡ୍ରାଏ ବାଲା ସୁଖା ନଡ଼ିଆର, ମାନେ ସେ ତାର୍ ମାନେ ସେ ନା ଭୁରାଦା ଯେନ୍, ମାନେ ଯେନ୍ ଥିସି, ମାନେ ସୁଖା ନଡ଼ିଆ ଯେନ୍ ଚୁରା ଚୁରା ବାଲା ମିଲ୍ସି, ପ୍ୟାକେଟ୍ ବି ମିଲ୍ସି, ଖୁଲା ବି ମିଲ୍ସି। ତ ହେଟା ବି ମୁଇଁ ରଖିଥିଲି, ହେଟା ବି ମୁଇଁ ଦେସି ଏନ୍ତେ ଗୁରା ବନାଲେ ସବୁବେଲେ। ଆଉ ହେ ସୁଖା ନଡ଼ିଆର ଭୁରାଦା ଆଉ ଇଟା ମାନେ ରାଏସ୍‌ଟା, ଧୋବ୍ ରାଏସ୍‌ଟା, ମାନେ ନଡ଼ିଆକେ ସେ ଯେନ୍ ସୁଖା ନଡ଼ିଆର ଭୁରାଦା ହେଟାକେ ମୁଇଁ ନି କିଛି କରି, ବସ୍ ହେନ୍ତେ ଡାଲି, ରାଏସ୍‌କେ ଖାଲି ଭୁଞ୍ଜିକି ଡାଲିଛେଁ। ଦେଖୁନ୍ ଇଟାକେ। ଅଟାକେ ପହେଲା କଢ଼େଇରେ ପହେଲା ଟିକେ ଭୁଞ୍ଜିଦେଲି, ଯେନ୍ତେ ଗରମ୍ କଢ଼େଇରେ ଟିକେ ତାର୍ କଞ୍ଚାଲିଆ ଅଂଶ ଗଲା। ତାର୍ ପରେ ରାଏସ୍‌କେ ଭୁଞ୍ଜିଦେଲି ଟିକେ। ରାଏସ୍‌କେ ବି ପୁଡ଼ାବାର୍ ନି ଚାହିଏ, ଟିକେ ଏନ୍ତେ ବସ୍ ଭାଜବାର୍ ଅଛେ, କାଏଁଯେ କି କଞ୍ଚାଟା ଭଲ୍ ନି ଲାଗେ। ଆର୍ ସେଟା ଭାଜି ଗଲା ପରେ ତାପରେ ମୁଇଁ ନଡ଼ିଆଟା ଏନ୍ତେ ହିଁ ଦେବି। ସେ ନଡ଼ିଆଟା କିଛି ନି ଭାଜେ, କାଏଁଯେ କି ନଡ଼ିଆର ବୁରାଦା ଦେଖବେ ଡାଲବି ଏଥିରେ। ଏ ଟାଇମ୍‌ରେ ଟିକେ ଚା ଟିକେ ମୁଇଁ ବନେଇ ପକଉଛେଁ, କାଏଁଯେ ସନ୍ଧ୍ୟା ଟାଇମ୍‌ରେ ମୁଇଁ ସନ୍ଧ୍ୟାର ପୂଜାପୂଜି କରିକରି ଇଟା ମୁଇଁ କାମ୍ କରୁଛେଁ, କାଏଁଯେ କି ଏଖେନ୍ ସବୁଦିନ ଘର୍ ସାଫ୍ ସଫାଇ ବି ଲାଗୁଛେ, ସବୁ ଜିନିଷ୍‌ଟା ବୋଇଲେ ଟାଇମ୍ ଦେଖିକରି କରବାର୍ ଲାଗି ପଡ଼୍ସି। ଏଖେନ୍ ଦିନ ଭର୍ କାମ୍ ହିଁ ଲାଗୁଛେ ଦିଆଲି ଲାଗି, ସବୁ ଜିନିଷ୍‌ଟା ଇଟା ରଖ ସଖ, ସବୁ ଧୁଆ ପୁଛା ଇଟା ନ ଏଖେନ୍ କାମ୍ ଲାଗୁଛେ। ଏଖେନ୍ ଥଣ୍ଡା ଦିନେ ବି ଏଖେନ୍ ଜାଦା କାମ୍ ଏ କହେବାରେ, ପୂଜା ପାଠ୍ ଲାଗି ସବୁବେଲେ ଧୁଆ ପୋଛା ଝଡ଼ା ସବୁବେଲେ ଲାଗିଛେ ନ। ଆଉ ଏଖେନ୍ କାର୍ତ୍ତିକ୍ ଆଉ ମଗଶିର୍‌ଟା ତ ଜୋରଦାର ଏ ଏଖେନ୍‌କା ପୂଜା ପାଠ୍ ଲାଗି। ଆଉ ଦେଖୁନ୍, ନଡ଼ିଆର ଇଟା ଯେନ୍ ଚୁରାଟା ମୋର୍ ପାଖେ ଏତ୍କି ହିଁ ଥିଲା, ଏଖେନ୍ ଫେର୍ ଆନ୍‌ବି ନୁହେଁ ଆନେ ମୁଇଁ, ଆଉ ଯେତ୍କି ଥିଲା ହେତ୍କି ଦେଇଦେଲି, ହେତ୍କି ବି ଠିକ୍ ଲାଗିଛେ। ମାନେ ବହୁତ୍ ବି ନି ଦେବାର୍ ଅଛେ, ନାଇଁ ତ କାଁ ହେସି ମାନେ ଅଟାଟା ଯେ ବାଇଣ୍ଡ ନି ହେବା, ଆଉ ଅଲଗା ସାମାନ୍ ଗୁରା ଆମେ ବହୁତ୍ ଦେଇଦେମା ବୋଲେ ଅଟା ବି ବାଇଣ୍ଡ ହେବାର୍ ଅଛେ ନା, ତ ହେଥିର୍ ଲାଗି ତାର୍ ମାତ୍ରା ଦେଖିକରି ଦେବାର୍ ଅଛେ। ଯେନ୍ତେ ରାଏସ୍‌ଟା ବି ବହୁତ୍ ଦେଇଦେମା, ନରିଆଲ୍‌ର ଭୁରାଟା ବହୁତ୍ ଦେଇଦେମା, ତ ବାଇଣ୍ଡ ହେବାର୍ ଲାଗି ନି ହୁଏ, ଆଉ ସେ ତେଲ୍ ଥି ସବୁ ଫାଟି ଫାଟି ଯିବା। ତ ହେଥିର୍ ଲାଗି ହେନ୍ତେ ମାତ୍ରା ହିଁ ଦେଖିକରି ଦେବାର୍ ଅଛେ କି ଅଟାଟା ଜାଦା ମାତ୍ରା, ଇଟା ଟିକେ ଜଷ୍ଟ ଯେନ୍ତେ ମାନେ ସେ ସ୍ୱାଦ୍ ଅନୁସାରେ ହେନ୍ତେ ଦେବାର୍ ଅଛେ। ଆର୍ ନୁନ୍ ବସ୍ ଟିକେ ଦେବାର୍ ଅଛେ, କାଏଁଯେ ଇଟା ମିଠାର ଏ ନା, ତ ନୁନ୍ ଏକଦମ୍ ଜଷ୍ଟ ଟିକେ ଦେବାର୍ ଅଛେ, ଅଧା ଚାମଚ ବାଗିର୍। ଆଉ ଇଟା ଦେଖୁନ୍, ମୁଇଁ ଘିର ମଏନ୍ ଦେଲେ ବଢ଼ିଆ ଆଏସି। ଏଖେନ୍ ତ ଯେ ଘିଟା, ଦେଶୀ ଘିଟା ଏଖେନ୍‌କା ମୁଇଁ ପୂଜା ରୁମ୍‌ରେ ବି ଅଛେ ଆଉ ଫ୍ରିଜ୍‌ରେ ଅଛେ, ଲେକିନ୍ ତେଲ୍‌ର ବି ଦେଲେ ଭଲ୍ ହେସି। ଯେନ୍ଟା ବି ଆଭେଲେବଲ୍ ଥିବା, ଘି, ତେଲ୍ ଯେନ୍ଟା ବି ଦେଇପାରୁଁ। ଆଉ ଦେଖୁନ୍, ଚିନିକେ ମୁଇଁ ଏନ୍ତେ ନି ଦେଇ, ଟିକେ ଚିନିକେ ଇଟା ନା ଟିକେ ପାଏନ୍ ଦେଇକି ଟିକେ ମାନେ ଏନ୍ତେ ଜଷ୍ଟ ଚିନିକେ ପୁରା ମେଲ୍ଟ ନି କରବାର୍ ଅଛେ, ହେଟାକେ ହେନ୍ତେ ହିଁ ଟିକେ ପାଏନ୍ ଦେଇକିରି ଟିକେ ଏନ୍ତେ ଗୁଲ୍ଲା ମେ ତାର୍ କରବାର୍ ଅଛେ, ଏନ୍ତେ ଦାନା ଦାନା ହିଁ ଚିନିଟା ଥିବା। ଏଇଟା ଦେଖୁନ୍, ମୁଇଁ ହେନ୍ତେ ଚିନିକେ ଟିକେ ଟିକେ ପାଏନ୍ ଦେଇକିରି ହେନ୍ତେ ଟିକେ ଏନ୍ତେ କରୁଛେଁ, ଲେକିନ୍ ସେଟାକେ ମେଲ୍ଟ ବି ନି କରାବାର୍ ଅଛେ, ହେନ୍ତେ ଦାନା ଦାନା ଚିନିଟା ଥିବା। ଆଉ ହେନ୍ତେ ଦେଇଦେବେ, ଟିକେ ଜଷ୍ଟ ପାଏନ୍ ଦେବେ, କାଏଁଯେ କି ଇ ଚିନିଟା କିନି ମାନେ ପାଏନ୍ ବାହାରସି ଚିନିରେ, ତ ଏଟାକେ ହେଥିଲାଗି ଜାଦା ପାଏନ୍ ନି ଦେବାର୍ ଅଛେ, ନାଇଁ ତ ସେଟା କାଁ ହେବା, ଅଟାଟା ପୁରା ସଫ୍ଟ ହେଇଗଲେ ଇଟା ନି ବନେ ଭଲ୍, ଇଟାକେ କଡ଼ା ହିଁ ବନାବାର୍ ଅଛେ। ହେଥିଲାଗି ଏଥି ଟିକେ ଜଷ୍ଟ ପାଏନ୍ ଦେଇକିରି ଇଟାକେ ଦେଖୁନ୍, ମୁଇଁ ଏଟାକେ ଗୁଲୁଛେଁ। ଆଉ ହେନ୍ତେ ଚିନି ଚିନି ହିଁ ଥିବା, ଆଉ ହେଟାକେ ହିଁ ମୁଇଁ ଡାଲବି ସବୁ ଅଟାରେ। ଆଉ ଏଥି ପାଏନ୍ ଦେଇଦେଲେ ଝୋଲ୍ ହେଇଗଲେ ମାନେ ଅଟାର ସେ ତାର୍ ବାଇଣ୍ଡିଂ ପୁରା, ମାନେ ରୁଟି ବନାସୁଁ ତାର୍ ହେଇଯିବା, ଆଉ ସେଟା ତାର୍ କ୍ରେସ୍ପି ନି ବନେ ଇଟା ପୁରା। ତା ଦେଖୁନ୍, ଇଟାକେ ମୁଇଁ ହେନ୍ତେ ହିଁ ଇଟାକେ ଚିନିକେ ଏନ୍ତେ ଡାଲି ଦଉଛେଁ ସବୁଟା, ଖାଲି ଚିନିଟା ପାଏନ୍‌ରେ ଲାଗିଛେ, ମେଲ୍ଟ ନି ହୋଇ, କିଛି ନି ହୋଇ, ଆଉ ଏନ୍ତେ ହିଁ ଡାଲୁଛେଁ। ଆଉ ଏନ୍ତେ ଡାଲି ଦେଲା ବାଦ୍ ଫେର୍ ଘେ ମୁଇଁ ହେ କଡ଼େଇରେ ଯେନ୍ ଟିକେ ବାକିର୍ ପାଏନ୍ ଦେବି ଆଉ ରଖିଥିବି ହେଟାକେ, ଆଉ ଇଟାକେ ସାନବି, କାଏଁଯେ ଏତ୍କିରେ ତ ନି ହୁଏ, ତ ଦେଖିକରି ଏକଦମ୍ ଟିକେ ଟିକେ ହାଲକା ହାଲକା ପାଏନ୍ ଦେବେ। ଆଉ ଅଟାଟା ଏକଦମ୍ କଡ଼କ୍ ସଖ୍ତ ଚିଟକବାର୍ ଅଛେ, ସଫ୍ଟ ବିଲକୁଲ ନି ଚିଟକବାର୍ ଅଛେ। ସଫ୍ଟ ଚିଟକି ଦେଲେ ବିଲକୁଲ ଭଲ୍ ନି ବନେ। ତ ଇଟାକେ ମୁଇଁ ଏଖେନକା ହେ ଚିନି ଥି ସବୁ ଟିକେ ପହେଲା ତ ମଏନ୍ ଦେଇ ଦେଇଛେଁ ହେଟାକେ, ମାନେ ସେ ତେଲ୍ ଦେଇକରି ବଢ଼ିଆ ସେ ସାନି ଦେଇଛେଁ। ଆଉ ତାର୍ ପରେ ତେଲ୍ ସାନଲା ବାଦ୍ ଫେର୍ ଇଟାକେ ମୁଇଁ ଫେର୍ ଘେ ଇଟା ଚିନି ଦେଇକରି ଫେର୍ ଘେ ଇଟାକେ ସାନବି ଇଟାକେ। ଆଉ ଭଲ୍ କରି ଏତେ ଇଟାକେ ସାନବାର୍ ଅଛେ ଏନ୍ତେ ସବୁଆଡ଼େ ମିଶେଇକରି। ଆଉ ହେଇଥିରେନ ସେ ଚିନିଟା ମାନେ ପାଏନ୍ ହେସି ଚିନିଟା, ମାନେ ଚିନିଟା ଟିକେ ପାଏନ୍ ଦେଇଥିମା କି ନି ହେଲେ ସେ ଚିନିଟା ନା ପାଏନ୍ ହେଇକରି ତାର୍ ବାହାରବା, ହେଲେ ଇଟା ବେଶୀ ପାଏନ୍ ନି ଦେବାର୍ ଅଛେ। ଇଟା ଦେଖୁନ୍, ଏନ୍ତେ କରି କରି ମୁଇଁ କଢ଼େଇଥି ଫେର୍ ଯେନ୍ ଚିନି ଲଟକିଥିଲା, ହେଥି ଟିକେ ଟିକେ ପାଏନ୍ ଫେର୍ ଦେଇକରି ଫେର୍ ଇଥି ଡାଲବି। ଆଉ ଦେଖିକରି କେତେ ମାନେ ଆଁଟ୍ ଅଛେ, କେତେ ପତଲା, ମାନେ କେନ୍ତେ କରବାର୍ ଅଛେ, ସାନଲେ ବାଇଣ୍ଡିଂ ପୁରା ହେବାର୍ ତକ୍‌କେ ଏକ ଏକ ଚାମଚ ଟାଇପର୍ ପାଏନ୍ ଦେବେ, ବିଲକୁଲ ଜାଦା ଦେଲେ ଖରାପ ହେଇଯିବା। ହେନ୍ତେ ହିଁ ଏଇଟା ଗୁରା ବୋଇଲେ ଏନ୍ତେ ଜଷ୍ଟ ଟିକେ ଟିକେ ମୁଇଁ ଡାଲି ଡାଲିକେ ଦଉଛେଁ ପାଏନ୍। ଦେଖୁନ୍, ବିଲକୁଲ ଜାଦା ଡାଲବାର୍ ନି, ଏକଦମ୍ ଟିକେ ଟିକେ ଡାଲୁଛେଁ। ଆଉ ସେଟାକେ ଖାଲି ମାନେ ଜଷ୍ଟ ସେଟାକେ ବାଇଣ୍ଡ ହେବାର୍ ଲାଗି ହେ ଦେବାର୍ ଏ। ଆଉ ପାଏନ୍ ଦେଇକରି ଏନ୍ତେ ଅଟା ସାନଲା ମେ ତାର୍ ନି କରବାର୍। ଦେଖୁନ୍, ପୁରା ମୁଇଁ ହେନ୍ତେ କଡ଼କ୍ କଡ଼କ୍ ହି ସାନୁଛେଁ, ବୋଇଲେ ବିଲକୁଲ ଢିଲା ନି ହେବାର୍ ଚାହି ସେଟା। ଢିଲା ହେଇଗଲେ ମାନେ କ୍ରେସ୍ପି ବିଲକୁଲ ନି ହୁଏ, କୁରକୁରା ବିଲକୁଲ ନି ବନେ। ଆଉ ଦେଖୁନ୍, ପୁରା ହେଟା ପୁରା କଡ଼କ୍ କଡ଼କ୍ ମୁଇଁ ଇଏ କରିଛେଁ। ଆଉ ଇଟା ଯେନ୍ତେ ସେପ୍‌ର ବନାବେ ହେନ୍ତେ ସେପ୍‌ର ବନବା। ଆଉ ମୁଇଁ ହେନ୍ତେ ହାତେ ହିଁ, ଇଟା ବିହାରୀ ମାନେ ଠେଠରି କହେସନ୍, ତାଙ୍କର୍ ଛଟ୍ ପୂଜାରେ ବନସି ଇଟା। ଆଉ ଏମାନଙ୍କର ଛଟ୍ ପୂଜାରେ ବନସି, ଆଉ ଆମରଟା ଯେ ସତ୍ୟନାରାୟଣ ପୂଜା କରସୁଁ ନା, ସତ୍ୟନାରାୟଣ ପୂଜାରେ ଇଟା ଆମର୍ ଆଡ଼େ ସେ ମାନେ କାଣା କହେସୁଁ ହେଟା କି, ଏରି ନା କାଣା କହେସୁଁ ଯେ ହେଟା ସେ ମୋହନ ଭୋଗ ସାଙ୍ଗେ ଗୁଟେ ଲମ୍ବା ଲମ୍ବା ବନସି ଯେ ହେଟା ମୋହନ ଭୋଗ ବନସି ଯେନ୍ ଅଟାର। ଆଉ ଇଥି ତାର୍ ପରେ ହେଥି ଲମ୍ବା ଲମ୍ବାଟା ଏନ୍ତେ ବନସି, ହେଟା ଗୁଡ଼ରେ ପଗା ହେସି, କେତେ ବଢ଼ିଆ ଲାଗ୍‌ସି। ହେଇଟା ହିଁ ଇଟା ଗୁଡ଼ରେ ବନାଲେ ବି ହେବା, ଏନ୍ତେ ବନେଇକରି ଗୁଡ଼ରେ ପାଗି ଦେଲେ ବି ହେବା। ଆଉ ଇଟାକେ ଦେଖୁନ୍, ଚିନି ଦେଇ ଦେଇଛୁଁ ବୋଲି ଇଟା ପୁରା ବିସ୍କିଟ୍ ମେତାର୍ ପୁରା ଏନ୍ତେ ବନବା। ମୁଇଁ ଚମଚରେ ଟିକେ ସେପ୍ ଦେଇ ଦଉଛେଁ କି ସୁନ୍ଦର ଦେଖାଯିବା କହିକରି। ଆଉ ଇଟାକେ ବସ୍ ହାଲକା ଆଞ୍ଚରେ ହିଁ ସେକବାର୍ ଅଛେ। ଆଉ ତେଲଟାକେ ପୁରା ଗରମ କରିଦେବାର୍ ଅଛେ କଡ଼େଇରେ, ଆଉ ତାର୍ ପରେ ଡାଲବାର୍ ଅଛେ। କାହିଁକି ଥଣ୍ଡା ତେଲରେ ନି ଡାଲବାର୍ ଅଛେ, ପୁରା ଗରମ ପୁରା ଥିବା ତେଲରେ ଡାଲି ଦେବାର୍ ଅଛେ, ଟିକେ ଜାଦା ଗରମ ନି କି ଜାଦା ଥଣ୍ଡା ନି। ଆଉ ତାର୍ ପରେ ସେଟାକେ ଲୋ କରିଦେବାର୍ ଅଛେ ଗ୍ୟାସ୍‌କେ। ଆଉ ଧୀମା ଆଞ୍ଚରେ ତାକେ ଥରେ ପୁରା ତଲ୍ ଆଡ଼େ ସେକି ଯିବା ଫାର୍ଷ୍ଟ, ଫେର୍ ସେକେଣ୍ଡ ଥର ପଲଟି ଦେବାର୍ ଅଛେ। ଆଉ ବଢ଼ିଆ କ୍ରିସ୍ପି ହେଇକରି ବଢ଼ିଆ କୁରକୁରା ବନସି। ଆଉ ଇଟା ଏତ୍କି ଟେଷ୍ଟି ବନସି ଯେ ଇଟା ମାନେ ନା ବଚେ ହିଁ ନି। ଇଟା ଦିଆଲି ଲାଗି ବନା ହେଇଛେ, ଦିଆଲି ଦିନ ତକ୍ ଫେର୍ ଇଟା କେତେ ଡବା ଖତମ୍ ହେବା ଯେ ଦେଖିବେ ଇଟା। ମାନେ ଇଟା ଏନ୍ତେ ହିଁ ମାନେ ମୁହଁ ବଢ଼ିଆ ସ୍ୱାଦ୍ ଲାଗ୍‌ସି କି ମାନେ ନା ସେ ରାଇସ୍ ଗୁଟେ ଗୁଟେ ନଡ଼ିଆ ପଡ଼ିସି। ଆଉ ବଢ଼ିଆ ମେନ୍ କଥା କାଣା, ଇଟା କୁରକୁରା ବି ବଢ଼ିଆ ଲାଗ୍‌ସି। କେତେବେଲେ ବି ନାସ୍ତାରେ, ଖାନାରେ, ମାନେ ରୁଟି ଖାଇଲା ବେଲେ ଯେତେବେଲେ ବି ଦୁଇଟା ଆନବେ ୟା ମାନେ ବହୁତ ବଢ଼ିଆ ଟେଷ୍ଟ ଲାଗ୍‌ସି ଇଟା। ପେଟ୍ ତ ଖରାପ୍ ନି କରେ, କାଏଁ ଅଟାର ଏ, କିଛି ନି ହୁଏ। ଆଉ ଇଟା ଚିନି ଦେଇକରି ମୁଇଁ ବନେଇଛେଁ, ଆଉ ଇଟା ଯଦି ଗୁଡ଼୍ ଦେଇକି ବନାଲେ ଆଉ ବଢ଼ିଆ, ଇଟା କିଛି ଖରାପ୍ ନୁହେଁ। ଆଉ ସକାଲୁ ଯେନ୍ ଆମେ ବିସ୍କିଟ୍ ଉସ୍କିଟ୍ ଯେନ୍ ଖାଏସୁଁ ଚାରେ, ସେ ଜାଗାରେ ଇଟା ଯଦି ଦୁଇ ଚାରିଟା ଖାଇଦେଲେ ବି ପୁରା ପେଟ୍‌କେ ପେଟ୍ ବି ଭରିଯିବା, କିଛି ମାନେ ଖରାପ୍ ନାଇଁ ଲାଗେ, ବହୁତ ବଢ଼ିଆ ଟେଷ୍ଟି ଲାଗ୍‌ସି। ଆଉ ଇଟା ତ ଆମର୍ ମାନେ ମୁଇଁ ବୋଲି ନି, ସମସ୍ତେ ପସନ୍ଦ କରସନ୍, ଆଉ ଆମର୍ ଛୁଆମାନେ ବି ବହୁତ ପସନ୍ଦ କରସନ୍ ଇଟା ଖାଏବାର୍ ଲାଗି। ଆଉ ଇଦି ସମସ୍ତେ ବନାସନ୍ ବି ପ୍ରାୟ। ଆଉ ମାନେ ଇଟା ମତେ ବିସ୍କିଟ୍‌ରୁ ଜାଦା ଇ ସବୁ ବଢ଼ିଆ ଲାଗ୍‌ସି ଖାଏଲେ, ମାନେ ବହୁତ ମଜା ଲାଗ୍‌ସି ବି। ଆଉ ଲେକିନ୍ ଇଟା ଡବାରେ କାଣା କି ଇଟା ଷ୍ଟକ୍ ବିଲକୁଲ ବଚେ ହିଁ ନି। ଯେତ୍କି ବି ବନଉ, ଯେତ୍କି ଡବା ବି ଇଟା ଏନ୍ତେ ହିଁ ଟେଷ୍ଟ ଲାଗ୍ସି କି ଯେତ୍କି ଡବା ବନାଲେ ବି ସବୁ ଖତମ୍, ଇଟା ଷ୍ଟକ୍ ନି ରହେ। ସେ ବିସ୍କିଟ୍ ଯେତେ ବଢ଼ିଆ ଭେରାଇଟିର ଆନ୍ଲେ ବି ସେଟା ରହିଥିବା, ଲେକିନ୍ ଇଟା ଏନ୍ତେ ହିଁ ଚିଜ୍ ଆଏ କି ଇଟା ଷ୍ଟକ୍ ରହେନି, କାଏଁଯେ ଏନ୍ତେ ବଢ଼ିଆ ଟେଷ୍ଟ ଲାଗ୍ସି ଇଟା। ତ ଇଟା କିହେ ରୁକନ୍ତିନି, ସବ୍ ଖାଇଦେବେ ଇଟା। ତ ହେନ୍ତେ ହିଁ ଆଉ ଇଟା ଆପଣମାନେ ବି ଭଲ୍ ଲାଗୁଛେ ବୋଲେ ବନାବେ। ଆଉ ଇଟାକେ ମାନେ ଦିଆଲି ଥି ଆମେ କାଣା କି ସବୁ ବର୍ଷ ଦିଆଲିରେ ସବୁ ବହୁତ ଆଇଟମ୍ ବନା ଯାଏସି, କମ୍ ସେ କମ୍ ଛଅ ସାତ ରକମର୍ ଆଇଟମ୍ ବନା ଯାଏସି। ଆଉ ମାନେ ମହଲ୍ଲା ଥି ଆମେ କ୍ୱାର୍ଟରରେ ରହୁଥିଲୁ ବୋଲେ ବି ସେନେ ମୁଇଁ ଯେନ୍ ଦିନୁ ବିହା ହେଇକରି ଆଇଲି ଇଆଡ଼େ, ମାନେ ସମସ୍ତେ ବଣ୍ଟା ବଣ୍ଟି ହେସନ୍। ଆଉ ମାନେ ଏକ୍ ଦୁସରାକେ ସମସ୍ତେ ବଣ୍ଟା ବଣ୍ଟି ହେବେ। ତାର୍ ପରେ ଯିଏ ଆସ୍ବା ଘରକେ ତାକେ ନାସ୍ତା ଦେବେ। ଇଟା ସେ ଦିଆଲି 15 ଦିନ୍ ତକ୍ ପୁରା ଚଲସି ନ। ଇଟାକେ ମାନେ ଦିଆ ଥୁଆ ଏନ୍ତେ ଚଲୁଥିବା ନ। ଦିଆଲି ଖତମ୍ ହେଲେ ବି ହପ୍ତେ 10 ଦିନ୍ ପୁରା ଚଲୁଥିବା ନ, ତାର୍ ଘରୁ ସେ ଆନବା। ଲେକିନ୍ ଏଖେନ୍ କରୋନା ଲାଗି କାଣା ହେବା କିଏ ଜାନେ କେନ୍ତେ ହେବା ଯେ, ଏଥିର୍ ଲାଗି ଏତେ ଜାଦା ଜାଦା ବି ମୁଇଁ ଏଖେନ୍ ନି ବନାବାର୍, ଟିକେ କମ୍ ବନାବି। ଆଉ ଯିଏ ଏଖେନ୍ ଯାହାକେ ଦେବା ଲାଗି ବି ଡର୍ ଲାଗୁଛେ। ଲେକିନ୍ ଇଦି ଏନ୍ତେ ହିଁ ଏ, କମ୍ ସେ କମ୍ 35 ଘର୍, ମାନେ 35-40 ଘର୍ ଯେତ୍କି ବି କମ୍ ଦେବି କହିଲେ ବି ହେତ୍କି। ଆଉ ଆମେ ଇଟା ତ ମୁଇଁ ସୋଚ୍ ଟିକେ ଟ୍ରାଏ ବନେଇଛେଁ, ଆଉ ବନାବି ବହୁତ ସାରା। ଏତ୍କି ଡବା ଡବା ପୁରା ଷ୍ଟିଲ୍ ଡବା ମାନକେ ବନେଇ ବନେଇ ଆମେ ରଖିସୁଁ, ଲେକିନ୍ ଖାଇ ଖାଇ ବିଲକୁଲ ନି ବଚେ, କାଏଁଯେ କି ସମସ୍ତଙ୍କେ ଦେବାର୍ ନେବାରେ ହିଁ ଖତମ୍ ହେଇଯାଏସି। କିଏ ଆସ୍ଲେ ତାହାକେ ପ୍ଲେଟ୍ରେ ବାହାର୍ କରି ଦେବାର୍ ଲାଗି ପଡ଼୍ସି, ତାର୍ ପରେ ଫେର୍ ତାକୁ ମାନେ ଦେବାର୍ ଲାଗି ପଡ଼୍ସି, ସମସ୍ତେ ଦିଆ ନିଆ ହେସନ୍। ତ ହେଥିର୍ ଲାଗି ମାନେ ବଚେ ହିଁ ନି, ଫେର୍ ବନେଇକେ ପଡ଼୍ସି। ଆଉ ଫେର୍ ବାହାରୁ ମିଠା ଉଠା ମିଶେଇକିରି ଫଲ୍ ଯେନ୍ଟା ବି ଆପେଲ୍, କେଲା, ଆଉ ଇଦି ଆଉ ଯେନ୍ ଯେନ୍ଟା ମିଲ୍ସି ଏଖେନ୍କା ସବୁ ମିଶେଇକିରି ମାନେ ଆଉ ଇଟା ସବୁ ମିଶେଇକିରି ଦିଆ ହେସି ସମସ୍ତଙ୍କେ ଥାଲିରେ ପ୍ୟାକେଟ୍ କରି, ଯେନ୍ତେ ବି ସମସ୍ତେ ଦିଆ ନିଆ ହେସନ୍, ତ ଏନ୍ତେ ହିଁ ହେସି। ଆଉ ଏଖେନ୍ ଇଟା ଏଖେନ୍ ଷ୍ଟାର୍ଟ କରିଛେଁ ମୁଇଁ ବନାବାର୍। ଘରର କାମ୍ ବି ଖତମ୍ ନି ହୋଇ, ମାନେ ସଫା ସୁତରାର ଦୁହିଟା ଚଲୁଛେ। ଉପର୍ ବେଲେ ଇଟା ବନାଲେ ସକାଲ୍ ବେଲେ ଘର୍ ସଫା ସୁଫିର ଯେତେ କଲେ ବି ସବୁଦିନେ ତ କରା ହଉଛେ, ଲେକିନ୍ ଏଖେନ୍କା ଟିକେ ଆଉ ଏକ୍ସଟ୍ରା ଝଡ଼ା ପୁଛା ଆଉ ଟିକେ ଏକ୍ସଟ୍ରା ଲାଗୁଛେ ସବୁଆଡ଼େ। ଆଉ ଆପଣମାନକେ ଇଟା ଭଲ୍ ଲାଗଲେ ଘରେ ଟ୍ରାଏ କରି ଦେଖବେ, ଦେଖବେ କେନ୍ତେ ସୁନ୍ଦର ବଢ଼ିଆ ଲାଗ୍ସି। ଆଉ ମେନ୍ କଥା ଇଟା ମଇଦାର ବି ବନେଇ ପାରବେ, ମଇଦା ଅଟା ଦୁହିଥିର୍ ବନସି ଇଟା। ମଇଦାର ଟିକେ ହ୍ୱାଇଟ୍ ଦିଶବା, ଆଉ ଇଟା ଟିକେ ମାନେ ଅଟାର, ସରବତି ଅଟାର ଇଏ, ଲେକିନ୍ ଟିକେ ଇଟା ଡାର୍କନେସ୍ ଦିଶସି, ଲେକିନ୍ ଟେଷ୍ଟ ବହୁତ ବଢ଼ିଆ ଲାଗ୍ସି। ଆଉ ତାରପରେ ଅଟାର କିନି ବୋଇଲେ କାହାକେ କିଛି ଅସୁବିଧା ନାଇଁ। ମଇଦାଟା ଆମେ ଜାଦା ଖାଇଲେ ଆମର୍ ଦେହର୍ ଲାଗି ଭଲ୍ ନୁହେଁ। ଟେଷ୍ଟି ଲାଗ୍ସି ମଇଦାଟା, ଲେକିନ୍ ଦେହର୍ ଲାଗି ମଇଦାଟା ଆକ୍ଚୁଆଲି ବହୁତ ଖରାପ ଏ। ତ ହେଥିର୍ ଲାଗି ଇଟା ଯଦି ଯେତ୍କି ବି ଡବେ ବନେଇକି ରଖିଦେଲେ ଛୁଆମାନେ ଚାରିଟା ଛଅଟା ଖାଉଥାନ୍ ନେଇ ନେଇକିରି, କିଛି ଖରାପ ନି ହୁଏ। ଆଉ ବହୁତ ବଢ଼ିଆ ଟେଷ୍ଟି ବି ଲାଗ୍ସି ଆଉ ଭଲ୍ ଜିନିଷ୍ ବି ଆଏ, ଭଲ୍ ଲାଗ୍ସି। କିଛି କିଏ ଆଇଲେ ଚାରିଟା ବି ବାହାର କରିଦେବେ, ନିଜେ ବି ବିସ୍କିଟ୍ ଜାଗାରେ ଚାରିଟା ଖାଇବେ ବେଲେ ଭଲ୍ ଲାଗ୍ସି। ଆଉ ଇଟା ମୁଇଁ ସବୁ ବନେଇଛେଁ, ମାନେ ଏଖେନ୍ ଫେର୍ ବନାମା, ଯେନ୍ ଯେନ୍ ଆଇଟମ୍ ବନାବି ଦେଖାବି ଆପଣମାନକେ। ଆପଣମାନେ କିଏ କିଏ କାଣା କାଣା ବନାସନ୍ ମତେ କହେବେ। ଆଉ ଫେର୍ ମୁଇଁ ଇଟା ମାନେ ସନ୍ଧ୍ୟା ବେଲେ ହିଁ ବନେଇଛେଁ ଇଟା। ଆଉ ଇଟା ଦେଖୁନ୍, ବନଉଛେଁ ବେଲେ ଆମର୍ଟା ଗୁଟେ ଗୁଟେ ବୁହି ବୁହି କରି ବି ନଉଛେ ସେ ଆଡ଼ୁ ସେ। ଆଉ ଇ ସବୁ ଏନ୍ତେ ହିଁ ଇଟା ବହୁତ ବଢ଼ିଆ ଲାଗ୍ସି କହିକରି ସେଟା ବଚେ ହିଁ ନି, ଇଟା ସବୁ ଖତମ୍ ହିଁ ହେଇଯାଏସି। ଇଟା ଆଖରି ଏତ୍କି ଥିଲା। ତ ଏତ୍କି ଫାର୍ଷ୍ଟ ଇଟା ଟ୍ରାଏ ମୁଇଁ ବନେଇଛେଁ, କାଏଁଯେ ଟିକେ ଟିକେ ଏକ୍ ସାଥ୍ ଏକ୍ଲା ଜଣେ ଦୁଇ ଜଣ କିଏ ହେଲେ ଭଲ୍ ବନେଇ ହେସି। ଏକ୍ଲା ଜଣେ ନା ବହୁତ ଟାଇମ୍ ଦେଇକିରି ବନେଇ ନି ପାରୁଁ, କାହିଁକି ଫେର୍ ଖାନା ଉନା ବି ବନାବାର୍ ଥିସି, ତ ହେଥିର୍ ଲାଗି। ଆଉ ଦେଖୁନ୍, ଇଟା ମୋର୍ ମାନେ 1 କେଜି ଅଟାରେ ଏତ୍କି ବନିଛେ। ଆଉ ବେଶୀ ଖର୍ଚ୍ଚା ନି, ତେଲ୍ ବି ଜାଦା ଖର୍ଚ୍ଚା ନି ହୁଏ ଏଥି, ଆଉ ଭଲ୍ ବନସି। ଇଥି କାଣା ଅଟାର କଡ଼କ୍ କରି ଚିଟକା ହେସି, ତ ତେଲ୍ ବି ଏତେ ନି ପିଏ, ଆଉ ବଢ଼ିଆ ବନସି ଇଟା। ଆଉ ଇଟା ମାସେ ବି ରଖିଦେଲେ କିଛି ଖରାପ୍ ନି ହୁଏ, ବଢ଼ିଆ ଲାଗ୍ସି। ଆଉ ଇଟା ଦୁସରା ଦିନେ ଦେଖୁନ୍, ମୁଇଁ ସବୁ ପୂଜା ପାଠ୍, ନାସ୍ତା ଉସ୍ତା ଖାଇକରି, ଭାତ୍ ସବୁ ରାନ୍ଧା ରୁନ୍ଧି ସାରିକରି, ଇଟା ମାନେ ସଖାଲୁ ବି କରା ହଉଛେ ସବୁଆଡ଼େ। ଆଉ ତାର୍ ପରେ ମୁଇଁ ହେ ସବୁ ବର୍ତନ ଷ୍ଟାଣ୍ଡ ବଗେରା ବାହାର କରି, ଡବା ଡୁବି ବି ଅଧା ଆଗରୁ ଅଧା ମାଞ୍ଜିଛେଁ, ଅଧା ଫେର୍ ମାଞ୍ଜିକରି ସାମ୍ନାରେ ରଖିଛେଁ, ଫେର୍ ଆଉ ଅଧା ଦେ ବାହାର କରି ଯେନ୍ ଯେନ୍ ସାମାନ ଅଛେ ସେଟା ଗୁରା ନି ବାହାର, କାହିଁକି ଏଖେନ୍ ବି ତ ସବୁ ସଫା କରିଥିଲୁ ନୂଆଖାଇ ପହିଲେ ସବୁ ଡବା ଢେକରା। ତ ଏଖେନ୍କା ଫେର୍ ବି ଟିକେ ଟିକେ ସବୁଆଡ଼େ କରିଦଉଛୁଁ, କାହିଁକି ଏନ୍ତେ ହିଁ ହେସି କି ସବୁ ସାମାନଟା ଆମେ ବାହାର କରସୁଁ, ରଖସୁଁ ବୋଇଲେ ଡବାଟା ଫେର୍ ସାଇଜ୍ରେ ନି ରଖିଥିସୁଁ, ସବୁ ଇଆଡ଼େ ସିଆଡ଼େ ହିଁ ରଖିଦେସୁଁ। ମାନେ ସଫା ଥିଲେ ବି କାଣା ସାଇଜ୍ରେ ନି ଦେଲେ ଖରାପ୍ ଦେଖାଯାଏସି। ଆଉ ଗ୍ୟାସ୍ ଉପରଟା ତ ସବୁଦିନେ ଘଣ୍ଟାଟେ, ସକାଲେ ଅଧା ଘଣ୍ଟା, ଆର ବେଲେ ଅଧା ଘଣ୍ଟା ଲାଗୁଛେ, ଲେକିନ୍ ଦେଖୁନ୍ ରୋଜ୍ ସେ ମଛଲି ବଜାର୍ ମାନେ ତାର୍ ହେଇଯାଏସି। ମାନେ ରନ୍ଧା ବଢ଼ା କରିକରି ଯତର କତର ହେଇଯାସି, ରୋଜର ହେଟା କାମ୍ ଏ। ତଲେ ବି ଡବା ସବୁ ଗୁରା ଥିସି ସାମାନ ବଏଲେ। ଆଉ ମୋର୍ ଇଟା ମୁଇଁ ଜାଦା ରନ୍ଧା ଘରେ ମୁଇଁ ସାମାନ ନି ରଖି, ମୋର୍ ଯେତ୍କି ୟୁଜ୍ ମୁଇଁ ହେତ୍କି ରଖୁଛେଁ। ଆଉ ମୁଇଁ ବାହାରେ ମୋର୍ ଗୁଟେ ଷ୍ଟୋର୍ ରୁମ୍ ଅଛେ, ମୁଇଁ ହେଥିନ ସବୁ ସାମାନ ରଖ୍ସି। ଇ ଘରେ ମୋର୍ ଯେତ୍କି ଜରୁରତ୍ ମୁଇଁ ହେତ୍କି ସାମାନ, କାଏଁ ଯେ ରନ୍ଧା ଘରେ ଯେତ୍କି ଜରୁରତ୍ ହେତ୍କି ରଖ୍ଲେ ଠିକ୍ ଏ, ବହୁତ୍ ଭିଡ଼୍ ହେଇଯାଏସି ବଏଲେ ଭଲ୍ ନି ଲାଗେ। ଇଟା ଦେଖ, ମୋର୍ ଷ୍ଟୋର୍ ଏ, ଷ୍ଟୋର୍ ଆଲମିରା ଇଟା। ଉପରର୍ ଥାକ୍ ଥି ସବୁ ରାସନ ସାମାନ ରହେସି, ସେକେଣ୍ଡରେ ସବୁ ବର୍ତନ ରହେସି, ଆଉ ତଲର୍ ଥି ସବୁ ଚଉଲ୍ ଆଇଟମ୍ ଗୁରା ରହେସି। ହେନ୍ତେ ହିଁ ମୋର୍ ହେଟା ଷ୍ଟୋର୍ ରୁମ୍ ଏ ସବୁ। ଆଉ ରହେଲି, ନମସ୍କାର, ଜୟ ଜଗନ୍ନାଥ। ଭଲ୍ ଲାଗଲେ ଲାଇକ୍, ସବସ୍କ୍ରାଇବ୍ କରବେ।